ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ବିଷୟବସ୍ତୁ, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ଇଟା ଗୁଟେ ସାଧାରଣ ଖବର ଆଏ। ସାଧାରଣ ଖବର ତ କହେଲେ ଠିକ୍ ନୁହେଁ, ବହୁତ ବଡ଼ ସମସ୍ୟା ଆମର୍ ସୁନ୍ଦରଗଡ଼ ଜିଲ୍ଲା ଲାଗି। କିନ୍ତୁ ସାଧାରଣ କହେଲି ଇଥିର୍ ଲାଗି ଯେ ଇଟା ଆମେ ସବୁବେଲେ ଶୁନୁଛୁଁ ଆଉ ଇଟା ଆମକେ ସାଧାରଣ ପରି ଲାଗୁଛେ। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକିରି ଆପଣମାନେ ଯେନ୍ତା ବୁଝି ଯାଇଥିବେ ଯେ ଆମେ ଆଜ୍ ଦାଦନ ସମସ୍ୟା ବିଷୟରେ କଥା ହେମା। କାଁ ଯେ ଇଟା ହଉଛେ, ଏଥିର୍ ଲାଗି ଦାୟୀ କିଏ? ସୁନ୍ଦରଗଡ଼ଟା ହଉଛେ ଖଣି ଖଦାନ ଏରିଆ, ଇନେ ପଏସା ପର୍ଯ୍ୟାପ୍ତ ଅଛେ, ଫିର୍ ଭି ଇନର୍ ଲୋକ୍ ସୁଦୂର ରାଜ୍ୟକେ କମେଇ କାଜେ ଯାଉଛନ୍ ଆଉ ଲାସ୍ ହେଇକରି ମାନେ ଇନେ ରିଟର୍ନ ଆଉଛନ୍। ଇ ଭିଡିଓ ମୁଇଁ ତାର୍ ଉପରେ ଆଘରୁ ବି ତିଆରି କରିଛେଁ ଦର୍ଶକ ବନ୍ଧୁ, ଆଉ ଆଜ୍ ଫେର୍ କରୁଛେଁ। ଆଉ ଇ ଯେନ୍ ଦାଦନ ସମସ୍ୟାଟା, ଯେନ୍ତା ଗତ ଇଲେକ୍ସନ୍ଥି ବି ଗୁଟେ ମୁଦ୍ଦା ଥିଲା, ଇଲେକ୍ସନ୍ ଯେତେବେଲେ ଚାଲୁଥିଲା, ସେତେବେଲେ ବିଭିନ୍ନ ପ୍ରାର୍ଥୀମାନେ କହେଲେ ଯେ ମୁଇଁ ଜିତଲେ ମାସେ ଭିତରେ ଦାଦନ ସମସ୍ୟାର ସମାଧାନ କରିଦେବି। ଯେନ୍ତା ଯୋଗେଶ ସିଂ ଏଖେନ୍ ଯେ ଆମର୍ MLA ଅଛନ୍, ସେ ବି କହିଥିଲେ। କିନ୍ତୁ ଦାଦନ ସମସ୍ୟାର ସମାଧାନ ହେଇଗଲା କେଁ? ନି ହେଇ ଦର୍ଶକ ବନ୍ଧୁ। ଇ ଦାଦନ ସମସ୍ୟାଟା ମୁଖ୍ୟତଃ ଆମର୍ ସୁନ୍ଦରଗଡ଼ର 17ଟା ବ୍ଲକନୁ, ମାନେ ଟାଙ୍ଗରପାଲି ବ୍ଲକ, ଲେଫ୍ରିପଡ଼ା ବ୍ଲକ, ହେମଗିର ବ୍ଲକ, ସବଡେଗା ବ୍ଲକ, ଆଉ ମୁଖ୍ୟତଃ ବାଇଲଶଙ୍କରା ବ୍ଲକରେ ମାନେ ଦେଖାଯିସି। ଆଉ ଯେନ୍ ଯେନ୍ ବ୍ଲକର ନାଁ କଲି, ସେନେ ତ କମ୍ ବେଶୀ ଦେଖାଯିସି, କିନ୍ତୁ ତଲସରା କନଷ୍ଟିଚୁଏନ୍ସିର ବାଇଲଶଙ୍କରା ବ୍ଲକରେ ବହୁତ ପରିମାଣରେ ଦାଦନ ସମସ୍ୟା ଦେଖାଯିସି। ଆଉ ସେନର୍ ଲୋକମାନେ ମାନେ ବହୁତ ଜାଗାକେ ଯିସନ୍ ଦାଦନ ଖଟିକେ ଯେ, ଗୋଆ ଯାଉଛନ୍, ମହାରାଷ୍ଟ୍ର ଯାଉଛନ୍, ମଧ୍ୟପ୍ରଦେଶ ଯାଉଛନ୍, କିନ୍ତୁ ସେନୁ ଯେତେବେଲେ ରିଟର୍ନ ହଉଛନ୍, ତାଙ୍କର୍ ଲାସ୍ ରିଟର୍ନ ହଉଛେ। ଆଉ ଏଖେନ୍ କିଛି ଦିନ ଆଘରୁ ପଢ଼ିଥିବେ ପେପରରେ ଦର୍ଶକ ବନ୍ଧୁ, କେହି ଜଣେ ଦାଦନ ଖଟିକେ ଯେ ବାହାରକେ ଯାଇଥିଲେ, ଆଉ ସେନେ ତାଙ୍କର୍ ମୃତ୍ୟୁବରଣ ହେଇଗଲା। ଆଉ ତାଙ୍କର୍ ଲାସ୍ ଆନିକେ ଯେ ମାନେ ଲୋକ୍ ନିନ। ତାଙ୍କର୍ ପରିବାରର ଲୋକ୍ ଯାଇଥିଲେ, ପିଲା ଲୋକ୍ ସେ ଏକଲା ଥିଲେ, ତାଙ୍କର୍ ଭଉଣୀମାନେ ମେ ବି ଯାଇଥିଲେ, ଯାହାକି ପେପରରେ ଲେଖା ହେଇଛେ। ଆଉ ପଏସା ଅଭାବ କାରଣରୁ ତାଙ୍କର୍ ଶବକେ ବି ସୁନ୍ଦରଗଡ଼କେ ରିଟର୍ନ ଆନି ନି ପାରଲେ। ଦାଦନ ସମସ୍ୟାଟା କେନ୍ତା ଆମର୍ ସୁନ୍ଦରଗଡ଼େ ବ୍ୟାପିଛେ ଭାବୁନ୍। ଯେନ୍ତା କି ତଲସରା ଏରିଆ କହେଲି, ଯେନ୍ତା କି ସେନର୍ ବିଧାୟକ ଅଛନ୍ ଆମର୍ ଉପବାଚସ୍ପତି। ତଲସରା ଏରିଆ ଥି, ବାଇଲଶଙ୍କରା ବ୍ଲକ ଥି ଏତ୍କି ବରଷ ହେଇଗଲାନ। ଦାଦନ ଖଟି କାଜେ ଯାଉଛନ୍ ଲୋକ୍, ମରିକରି ରିଟର୍ନ ହଉଛନ୍। ଯେତେବେଲେ ସମୟ ଆସୁଛେ, ଇନୁ ଲୋକ୍ ବସ୍ ଧରିକରି ଯାଉଛନ୍ ବିଭିନ୍ନ ସମୟ ଥି, ଦେଖୁଥିବେ ବସ୍ ଗୁରାକେ ଅଟକେଇକରି ଲୋକ୍ ଗୁରାକେ ରିଟର୍ନ ଅନା ହଉଛେ ଇନେ, ଫିର୍ ବି ସେମାନେ ଲୁକି ଛପିକରି ଭାଗି ଦଉଛନ୍। ଆଉ ନ୍ୟୁଜ୍ ବାଲା ଯେନ୍ ମାନେ ମୁଖ୍ୟ ଧାରାର ମିଡ଼ିଆ ନିକେ କହୁଛନ୍, ସେମାନେ ନ୍ୟୁଜ୍ କରିକିରି ଭୁଲି ଯାଉଛନ୍। କାଏଁଯେ କି ଯଦି ବାରମ୍ବାର ନ୍ୟୁଜ୍ ହଉଥିତା, ହେଲେ ହୁଏତ ଦାଦନ ସମସ୍ୟାର ସମାଧାନ କରବାର ଦିଗରେ ପ୍ରଶାସନ କିଛି ପଦକ୍ଷେପ ନେତା। ସରକାର ବିଭିନ୍ନ ଯୋଜନା କରୁଛେ ଦର୍ଶକ ବନ୍ଧୁ, କିନ୍ତୁ ସେଟା ତଳ ସ୍ତରରେ, ବ୍ଲକ ସ୍ତରରେ, ପଞ୍ଚାୟତ ସ୍ତରରେ କେତେ ପ୍ରତିପାଦନ ହଉଛେ, ଆପଣମାନେ ଇନୁ ଜାନି ପକଉଛନ୍। ନି ହେବା, ନା ତ ଦାଦନ ଖଟି ବାହାରକେ ଯିତେ କେଁ? ସୁନ୍ଦରଗଡ଼ ଯଦି ଏତ୍କି ଏତ୍କି ପଏସା ଅଛେ, ଯଦି ଇନ ବାହାରର ଲୋକ୍ ଆସିକରି ପେଟ୍ ପୁସି ହଉଛନ୍, ବାହାରୁ ଲେବର ଆସିକରି ଯଦି ପେଟ୍ ପୁସି ହଉଛନ୍, ବେଲେ ସୁନ୍ଦରଗଡ଼ର ଲୋକ୍ ବାହାରକେ ଯାଉଛନ୍ କାଏଁ? କାଏଁଯେ କି ଇନେ ଯେନ୍ ଅଫିସର ଗରା ଅଛନ୍, ସେଗରା ମାନେ AC chamber ଥି ବସିକରି ପିସି ଖାଇବାର ଛଡ଼ା ଦୁସରା କାମ ନି କରବାର୍। ସମାଧାନ କାଏଁଯେ କରି ନି ପାରବାର୍? ଭାଇ ତୁମେ IAS officer ଆଅ, ଭାଇ ତୁମେ OAS officer ଆଅ, ଆଉ ତୁମକେ ଇନେ ଅନା ହେଇଛେ ସୁନ୍ଦରଗଡ଼େ ଖାଲି ଦରମା ଉପଭୋଗ କରି କାଜେ ନି, ନିଜର ଚେୟାର ଉପଭୋଗ କରି କାଜେ ନି, ଇନର୍ ଲୋକ୍ ଗରାର ସମସ୍ୟାର ସମାଧାନ କରି କାଜେ। କିନ୍ତୁ ତୁମେ କାଏଁଯେ କରି ନି ପାରବାର୍? ଯେନ୍ତା ଏଖେନ୍ ରାଜ୍ୟ ସରକାର, ଏଖେନ୍ ନୂଆ ସରକାର ହେଲା, ବିଜେପି ସରକାର, ବେଲେ ସରକାର କହେଲେ ଯେ ଯାହାର 3 ବରଷ ନୁ ଉର୍ଦ୍ଧ୍ୱ ହେଇଛେ ସେମାନେ ଟ୍ରାନ୍ସଫର ହେବାର। ବେଲେ ବାଲସଙ୍କରା ବିଡିଓର ଯଦି 3 ବରଷ ଉପରେ ହେଲାନ, ୟା ନି ହେଲେ ବି, କାଏଁଯେ କି ବାଲସଙ୍କରା ବିଡିଓ ତାଙ୍କର କାମ କରବାର୍ ଥି ଫେଲ୍, ତାଙ୍କେ ଜରୁର ବଦଲି କରାଯିବାର କଥା, ଟ୍ରାନ୍ସଫର କରାଯିବାର କଥା। କାହାର କେନ୍ ନେତାର ଗୁଟେ ପ୍ରିୟ ପାତ୍ର ହେଇକରି ନିଜର ଜାଗା ମାଡ଼ି ବସବାରଟା ଠିକ୍ କଥା ନୁହେଁ। କାଏଁଯେ କି ତୁମେ କାମ କରି ନି ପାରବାର୍, କାଏଁଯେ କି ତୁମର ଅଞ୍ଚଳ ନୁ, ତଲସରା କନଷ୍ଟିଚୁଏନ୍ସିର ବାଲସଙ୍କରା ଅଞ୍ଚଳ ନୁ ଲୋକ୍ ଦାଦନ ଖଟି ଯାଉଛନ୍। କାଏଁଯେ ଯାଉଛନ୍? ତୁମେ କାମ ଯୋଗେଇ ନି ପାରବାର୍ କା ତାଙ୍କେ? ଆଉ କାଏଁଯେ କାମ ଯୋଗେଇ ନି ପାରବାର୍? ତମେ NREGA ଭଲସେ ଇମ୍ପ୍ଲିମେଣ୍ଟ କରି ନି ପାରବାର୍। ତମର୍ ନେ ଯେନ୍ ଉନ୍ନତିମୂଳକ କାମ ହଉଛେ, ରାସ୍ତାଘାଟ ହଉଛେ, ସେନେ ବାହାରିଆ ଲେବର କାମ କରୁଛନ୍ କେଁ? ଆମର ଇନ ଲୋକାଲ ଲେବର କାମ ନି କରବାର୍? ନିଶ୍ଚିତ ଭାବରେ ନି କରବାର୍। ହେଥିର୍ ଲାଗି ସେମାନେ ବାହାରକେ ଦାଦନ ଖଟି ଯାଉଛନ୍। ହେଥିର୍ ଲାଗି ମୁଇଁ କହେଲି ଦର୍ଶକ ବନ୍ଧୁ, ସେ ବାଲସଙ୍କରାର ଆପଣଙ୍କର ବିଡିଓ କହୁଁ, ତହସିଲଦାର କହୁଁ, ସେମାନେ ଆରାମ ସେ ବସିଛନ୍ ନିଜର ଏସି ଚେମ୍ବରରେ। ଯେନ୍ ମାନେ କାମ କରବାର୍ କଥା ଲୋକମାନଙ୍କର ଲାଗି, ଯେନ୍ ମାନେ ଏତ୍କି ଦିନୁ ସମସ୍ୟାର ଅନୁଧ୍ୟାନ କରବାର୍ କଥା ଯେ କାଏଁଯେ ଗୁଟେ ଲୋକ୍ ବାଲସଙ୍କରା ଏରିଆ ନୁ ଦାଦନ ଖଟିକେ ଯାଉଛେ, ଆଉ ତାର ସମାଧାନ ବାହାର କରବାର୍ କଥା। କିନ୍ତୁ କାହାକେ କାଣା ଫରକ ପଡୁଛେ? ଯଦି ବାଲସଙ୍କରାର ଗୁଟେ ଆଦିବାସୀ ଲୋକ୍ ଦାଦନ ଖଟି କାଜେ ଯାଉଛେ ନିଜର ପରିବାର ପ୍ରତିପୋଷଣ କରି କାଜେ, ଆଉ ସେନୁ ଲାଶ ହେଇକରି ରିଟର୍ନ ଯଦି ହଉଛେ, ସେନର ଏମଏଲଏ କେ ଫରକ ପଡୁଛେ, ନା ସେନର ବିଡିଓ କେ ଫରକ ପଡୁଛେ, ନା ଆମର ଜିଲ୍ଲାର ଜିଲ୍ଲାପାଳ କେ ଫରକ ପଡୁଛେ? ଆମର ଜିଲ୍ଲାର ଜିଲ୍ଲା ପରିଷଦ ଉନ୍ନୟନ ଅଧିକାରୀ କାଣା କରୁଛନ୍, ଯିଏ କି ଗ୍ରାମୀଣ ବିକାଶର ମାନେ ଜିମ୍ମା ନେଇଛନ୍? ତାଙ୍କର ଅଣ୍ଡରରେ ବିଡିଓ ମାନେ ଅଛନ୍। କାଏଁଯେ ଯେନ୍ ଯେନ୍ ବ୍ଲକ କହେଲି, ଯେନ୍ତା ବାଇଲସଙ୍କରା ନୁ ନେଇକରି ଟାଙ୍ଗରପାଲି, ଲେଫ୍ରିପଡ଼ା, ହେମଗିର, ସେନର ବିଡିଓ ମାନକେ ସେ କାଏଁଯେ ତାଗିଦ ନି କରବାର୍? ଆମର ଜିଲ୍ଲାପାଳ ସେ ବିଡିଓ ମାନକେ କାଏଁଯେ ତାଗିଦ ନି କରବାର୍? ଆମର ଜିଲ୍ଲାପାଳ ଆଉ ସିଡିଓ, ଜିଲ୍ଲା ପରିଷଦ, କାଏଁଯେ ବାଇଲସଙ୍କରା ବିଡିଓ କେ ତାଗିଦ ନି କରବାର୍ ଯେ ତୁମେ ତୁମର କାମ ଠିକ୍ ସେ ନି କରୁଥିବାର କାରଣ ନୁ, ତୁମେ ସରକାରୀ ଯୋଜନା ଇମ୍ପ୍ଲିମେଣ୍ଟେସନ ଭଲ୍ ଭାବରେ ନି କରୁଥିବାର କାରଣ ନୁ ଇନର ଲୋକ୍ ଦାଦନ ଖଟିକେ ଯାଉଛନ୍ ଆଉ ଲାଶ ହେଇକରି ରିଟର୍ନ ଯାଉଛନ୍? ଯଦି ବିଡିଓ କାମ ନି କରୁଛେ ଦର୍ଶକ ବନ୍ଧୁ, ହେଲେ ତାକେ ଯିଏ କଣ୍ଟ୍ରୋଲ କରବାର୍ ଲୋକ୍, ତାର୍ ଉପରେ ଯିଏ ନଜର ରଖବାର୍ ଲୋକ୍, ମାନେ ସିଡିଓ ଆଉ ଜିଲ୍ଲାପାଳ, ସେମାନେ ବି ତ କାମ ଠିକ୍ ଭାବରେ କରି ନି ପାରବାର୍ ନା। ଅଫିସର ଅଫିସର ଭିତରେ ପ୍ରିୟାପ୍ରୀତି ରହେଲେ ହେବା କେଁ? ନେତାର ଖାଲି ପ୍ରିୟ ପାତ୍ର ହେଇକରି ରହେଲେ ହେବା କେଁ? ନିଶ୍ଚିତ ଭାବରେ କାମ କରିକରି ଦେଖେଇ ପଡ଼ବା। ଆଉ ଯେନ୍ କି ବାଲସଙ୍କରା ବିଡିଓ ମାନେ ପୁରା ଫେଲ୍। କାଏଁଯେ ବିଡିଓର ହାତେ ଅଛେ ଆପଣଙ୍କର ବ୍ଲକର ଡେଭଲପମେଣ୍ଟ, କିନ୍ତୁ ବିଡିଓ ଯଦି ଏସି ରୁମ୍ ନୁ ଯଦି ନି ବାହାରବେ, ହେଲେ ଆପଣଙ୍କର ବ୍ଲକର ଡେଭଲପମେଣ୍ଟ ହେବା କେଁ? ଆଉ ଯଦି ବ୍ଲକର ଡେଭଲପମେଣ୍ଟ ହଉଥତା ଦର୍ଶକ ବନ୍ଧୁ, ହେଲେ ବାଲସଙ୍କରା ବ୍ଲକର ଲୋକ୍ ଦାଦନ ଖଟି କାଜେ ଜିତେ କେଁ? ନି ଜିତେ। ସୁନ୍ଦରଗଡ଼ ଦେଖୁନ୍ ତ, ଏତ୍କି ଏତ୍କି ପଏସା ଅଛେ, ବାହାରର ଲୋକ୍ ଇନେ ଆସିକରି କୋଟିପତି ହଉଛନ୍। ଏଖେନ୍ ଯତ୍ରା ହେବା, ସରକାର ଲକ୍ଷ ଲକ୍ଷ ଟଙ୍କା ଷ୍ଟାର ନାଇଟ୍ କରବା, ଲୋକକେ ଡାକିକରି ନେ ଯତ୍ରା ଦେଖାବା, ଆଉ ହେ ଯତ୍ରା ଥି ସରକାର ନିଜର ବଡ଼ିମା କରବେ। କିନ୍ତୁ ଷ୍ଟାର ନାଇଟ୍ କରଲେ ସେ ଗରିବର ଲାଶଟା ଯେନ୍ ସୁଦୂର ରାଜ୍ୟରେ ଅଛେ, ସେଟା ରିଟର୍ନ ପଲାଇ ଆବା। କାଏଁଯେ ସେ ପଏସା ମାନେ ଇନର ଲାଗି ଖର୍ଚ୍ଚା ନି ହେବାର୍, କାଏଁଯେ ଯୋଜନା ଗୁରା ଇମ୍ପ୍ଲିମେଣ୍ଟ ହେଇ ନି ପାରବାର୍? ଇତାର ଜବାବ କିଏ ଦେବା? ବାଲସଙ୍କରା ବିଡିଓ ଦେବେ କି ଆପଣଙ୍କର ତଲସରା ବିଧାୟକ ଦେବେ କି ଆପଣଙ୍କର ସିଡିଓ ଜିଲ୍ଲା ପରିଷଦ ଦେବେ କି ଆପଣଙ୍କର ଜିଲ୍ଲାପାଳ ଦେବେ? ମୁଇଁ ଯଦି ମୁଖ୍ୟମନ୍ତ୍ରୀକେ ଦୋଷ ଦେଇଦେବି ବେଲେ ହେଟା ଠିକ୍ ନି ହୁଏ ଦର୍ଶକ ବନ୍ଧୁ। ମୁଖ୍ୟମନ୍ତ୍ରୀ ହଉ କି ସରକାର ଯୋଜନା କରୁଛନ୍, କିନ୍ତୁ ଯୋଜନା ଇମ୍ପ୍ଲିମେଣ୍ଟେସନ କରବାର କାମ କାହାର? ନିଶ୍ଚିତ ଭାବରେ ବିଡିଓର କାମ ହେ। ଦେଖବାର କାମ କାହାର ହେ? ସିଡିଓର କାମ ହେ। କାଏଁଯେ କି ଜିଲ୍ଲାପାଳ ବି ସବୁ ଜିନିଷକେ ଦେଖି ନି ପାରନ୍, ସେଥିର୍ ଲାଗି ତାଙ୍କେ ସହଯୋଗ କରିକେ ଯେ ବିଭିନ୍ନ ଲୋକ୍ ଥିସନ୍। ଯଦି ବିଡିଓ କାମ ନି କରଲେ, ନିଶ୍ଚିତ ଭାବରେ ସିଡିଓ ଦେଖବାର କଥା। କିନ୍ତୁ କାଁ ଯେ ବିଡିଓ ଯଦି ଫେଲ୍ ହଉଛନ୍, ତାଙ୍କେ ବଦଲା ନି ଯିବାର। ଆଉ କେଭେ ଇ ତଲସରା ଅଞ୍ଚଳନୁ ଇ ଦାଦନ ସମସ୍ୟାଟା ମାନେ ଦୂର ହେବା? କେଭେ ଆମର୍ ଇନର୍ ଲୋକ୍ କାମ ଧନ୍ଦା ପାଏବେ ଆଉ ଦାଦନ ଖଟି କାଜେ ବାହାରକେ ନି ଯାନ୍? ଏଖେନ୍ ବିହାର ଇଲେକ୍ସନ୍ ଚାଲିଛେ ବେଲେ ଆମେ ଭାବୁଛୁଁ ଯେ ବିହାରର ଲୋକ୍ ସବୁଆଡ଼େ ଯାଇକରି ଲେବର ହିସାବରେ କାମ କରୁଛନ୍, କିନ୍ତୁ ଆମର୍ ତରାଥି ବାଏଲସଖରା ଏରିଆର ଲୋକ୍ ବି ବିହାର ଅଞ୍ଚଳର ଲୋକ୍ ବାଗିର୍ ଯାଇକରି ବାହାରେ କାମ କରୁଛନ୍। ହାଇଦ୍ରାବାଦରେ ପ୍ଲେଟ୍ ବି ଧୋଉଛନ୍, ଆପଣଙ୍କର ଗୋଆରେ ଯାଇକରି ମାଛ୍ ବି ମାରୁଛନ୍। ଇତାର ଜବାବ ଦେବେ କାଏଁ ବିଡିଓ ବାଏଲସଖରା, ଦେବେ କାଏଁ ସିଡିଓ ଜିଲ୍ଲା ପରିଷଦ? ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଭିଡ଼ିଓ ଯଦି ଭଲ୍ ଲାଗୁଛେ, ଟିକେ ଲାଇକ୍ କରୁନ୍, ସେୟାର କରୁନ୍। ଇ ଭିଡ଼ିଓକେ ଏତ୍କି ପହୁଞ୍ଚଉନ୍ ଯେ ଇଟା ଗୁଟେ ଭଲ୍ ଭିଡ଼ିଓ ହେବା ଆପଣଙ୍କର ଦାଦନ ସମସ୍ୟା ସମାଧାନ କରବାର୍ ଦିଗରେ ଗୁଟେ ପଦକ୍ଷେପ ହେବା, ଆପଣଙ୍କର ଆଡ଼ୁ ଗୁଟେ ସହଯୋଗ ହେବା। ମତେ ଯଦି ସପୋର୍ଟ କରିକେ ଚାହୁଁଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।